ହ୍ୟାଲୋ ମୋର ୟୁଟ୍ୟୁବ୍ ଫ୍ୟାମିଲି, ସ୍ୱାଗତ କରୁଛେଁ ମୋର ଆଉ ଗୁଟେ ନୂଆ ଭିଡିଓକେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ତ ଆଜିର ବ୍ଲଗ୍ 9 ବଜାକେଟା ଷ୍ଟାର୍ଟ କରୁଛେଁ ମୁଇଁ। କାକା ମାଛ୍ ଆନି ଆସ୍ଲେ ବୋଲେ ପାନି ସବୁ ବିସରେନ୍ ମାରବା, ହେଥିର୍ଲାଗି ପାନି ଟିକେ ଦେ ବୋଲିକରି ମୋର୍ ବହେନ୍କେ କହୁଛନ୍। ଆଉ ତାଙ୍କେ ଇଟା ମାଛ ସଫା କରୁଛନ୍ ବୋଲେ ସେନ ଆମେ ବସିଛୁଁ। ମୁଇଁ ଗଛ ତଲେ ବସିଥିନି, ବାବୁ ଇନ ଦେଖୁଛନ୍ ଅଛେ, ଖେଲୁଛେ। ହେନ ଫୁଲ୍ ମାନେ ଅଛେ ନା, ତାକେ ବଢ଼ିଆ ଲାଗ୍ସି। ପଥର୍ ମାନେ ନେଇକରି ସେ ନଲକୁଆରେ ହେ ଗାତରେ ନେଇକେ ପକେଇ ପକେଇ କରି ସେ ଖେଲୁଥିସି। ମୋର୍ ପିଲାର୍ ବିନା, ବାବୁର୍ ବିନା ତ ମୋର୍ ଭିଡିଓ ହିଁ ଅଧୁରା, ଆପଣମାନେ ଜାନିଛନ୍। ଦେଖୁନ୍, ବସିଛେଁ ଟିକେ ଗଛ ତଲେ, ଆସ୍ଲା ଆର୍ ପଛାଡ଼େ ନଦି ହେଇକରି ନେଇକେ ମୋର୍ ସାଙ୍ଗେ ଗେଲ ହଉଛେ। ତାର୍ ପରେ ଆମେ ମାଇ ପିଲା ଏଟା ବାହାରି ପଡ୍ଲୁ ଗୁଟେ ଜାଗାକେ, କେନେକେ ଯାଉଛେଁ ମୁଇଁ ଆପଣମାନକେ ଦେଖାମି। ଦେଖୁନ୍, ସାଙ୍ଗେ ଚାଲି ଚାଲିକରି ପୁରା ହାତ୍କେ ଧର୍ଲା ଆର୍ ସାଙ୍ଗେ ଯାଉଛେ। କାଇଁ ମତେ ନି ଛାଡ଼ି, ମୋର୍ ମମି କାହିଁ ବି ପଲେଇ ଯିବା ବୋଲିକରି ସାଙ୍ଗେ ହିଁ ଯିବା। ଠିକ୍ ପାଖାପାଖି ଦେଖୁନ୍ ପହଞ୍ଚିଲା କି ମୋର୍ ଭାଞ୍ଜି ଜଣେ ଆସିଛନ୍ ବୋଲେ, ତାଙ୍କେ ଖରା ଛୁଟି ଆସିଛନ୍ ତ ସେ ନମସ୍କାର ହେଲେ। ମୁଇଁ କହିଲି, ହାଏ ହେଲୋ ହେଲେ କର୍ ରେ ବାପା ତାଙ୍କୁ ଟିକେ। ସେ ମତେ ପ୍ରଣାମ ହେଲେ। ଫିର୍ ବି ମୋର୍ ପିଲା ତ ଶୁନେ ନାଇଁ, ଚିହ୍ନଲା ଲୋକ ନାଇଁ ପଚରେ। ପହଞ୍ଚି ଗଲେ ଏନେ ଯେନେ ଶାଗ୍ ତୁଲବା ଲାଗି ନେଇକେ। ଏଇଟା ଦେଖୁନ୍, ଆପଣମାନେ ଭାବୁଥିବେ କି ଏଇଟା କେନେକେ ପଶି ଆସିଲେ ବୋଲି। ଆକ୍ଚୁଆଲି ଏନେ ନେଇକେ କରମତା ଭାଜି ହେଇଛେ, ବହୁତ ଆଗରୁ ହେଇଥିଲା, ହେଲେ ମୁଇଁ ଭାବଲି ଏଇଟା ନାଇଁ ହେଇଥିବାନ ବୋଲିକରି। ତ ମୋର୍ କାକି ଜଣେକେ ପଚରି କରି ମୁଇଁ ଆସ୍ଲି ଏଇଟା ତୁଲବା ଲାଗି। ଜରି ଗୁଟେ ଫେର୍ ଆନିଛେଁ, ଫେର୍ ଏଇଟା ଭିତରକେ ପଶିଗଲି। ଦେଖୁନ୍, ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ଦିଶୁଛେ ନା, କେତେ ସୁନ୍ଦର ଦିଶୁଛେ। ଫେର୍ ମୁଇଁ ନେଇକେ ଟିକେ ଟିକେ କରି ନେଇକେ ଶାଗ୍ଟା ତୁଲି ପକାଲି। ବାବୁକେ ମୋର୍ ବହେନ୍ କାଣା କରିଛେ, ସାବୁନ୍ ପତର୍ ଦୁଇଟା ପକେଇଦେଲା ଆଉ ତାକେ ଇନ ବସେଇ ଦେଇଛେ। ବାବୁ ବି ଦେଖୁନ୍ ଭଟାନେ। ମୁଇଁ ଭାବଲି କି ଯେ ଆମେ ଯଦି ଖେତ୍କେ ଗଲେ ଇ ଏନ୍ତା ଏକା ଆରାମସେ ବସିଥିବା ବୋଲି। ମୁଇଁ ହାରଲି ଆର୍ କହିଲି, ମତେ ଅଣ୍ଟା ଦୁଖୁଛେ, ତୁଇ ନେଇକି ଯାଇକରି ତୁଲି ପକା। ଫେର୍ ମୋର୍ ବହେନ୍ ତୁଲି ପକାଲା। ଫେର୍ ତିନ୍ ଭାଇ ବହେନ୍ ଦେଖୁଛନ୍ ଆସୁଛୁଁ, ଦି ଜଣ୍ ମା ପୁଅ ପଛାଡ଼େ ଆସିଛନ୍, ଆଉ ମୁଇଁ ଏଇଟା ଶାଗ୍ ଗୁଟେ ଜରି ଧରିକରି ପଲେଇ ଆଇଲି। ଆଇଲି ଆର୍ କୁଲାନେ ରଖ୍ନି, ଆର୍ ଏଇଟା ବଛାବୁଛି କରୁଛେଁ, କାଏଁ ଯେ ମୁଇଁ ନିଜେ ତୁଲିଛେଁ, ଫିର୍ ବି ନେଇକେ ଘାସ୍ ଜାଗାଟା କେତେବେଲେ ଘାସ୍ ବି ପଲେଇ ଆସିଥିବା ବୋଲି ପତର୍ ମାନକେ ଗୁଟା ମାନେ ବାଛି ବାଛି ଦଉଛେଁ, କାଏଁ ଯେ ବୋଲେ କାଟିଦେମି ଫେର୍ ଆରୁ ନେଇକେ ଭଲ୍ଟା ନି ବାହାରିଲେ ଅସୁବିଧା ବୋଲି। ଧୁଆ ଧୁଇ କରି କରି ଆନ୍ଲି, ଆଉ ପିଆଜ୍ ଟିକେ କାଟି କରି ଲସୁନ୍ ଟିକେ ପକେଇ ଦେଇଛେଁ, ଶୁଖା ମିର୍ଚା ଦୁଇଟା ଦେଇଛେଁ। କଞ୍ଚା ମିର୍ଚା ଏଇଥିଲାଗି ଦେଇଛେଁ କିନି ଟିକେ ରାଗ୍ ରାଗ୍ ଲାଗ୍ବା ବୋଲିକରି କଞ୍ଚା ମିର୍ଚା ସେନ ପକେଇ ଦେଇଛେଁ। ଟିକେ ବ୍ରାଉନ୍ ହେବା ତକ୍ ଭାଜିଦେମି, କାହିଁକିନା ଶାଗ୍ରେ ନେଇକେ ପିଆଜ୍ ଆର୍ ଲେସୁନ୍ର ଫୁଟନା ଏକା ମଜା ଲାଗ୍ସି। ଇ ତୁନ୍ ଯାହା କୁହ, ଏତେ ଟେଷ୍ଟ ନା କହେଲେ ନାଇଁ ସରେ। ଫେର୍ ଧୁଇ କରି ଆନିଥିଲା ଟିକେ ମୁଇଁ ଅଧା ଅଧା କରି ପକେଇଦେମି, କାହିଁକିନା କରମତା ଭାଜି ଖରା ଦିନେ ବେଶୀ ଟେଷ୍ଟ ଲାଗ୍ସି। ତ ଏଟାକେ ଅଧା ଅଧା କରିକିନା ମୁଇଁ ଘାଣ୍ଟମି, ନାଇଁ ହେଲେ ଲଟ୍କି ଯିବା ସବୁ। ଅଧା ଅଧା କରି ହେଲେ ସେ ପିଆଜ୍ ମାନେ ବି ଭଲସେ ନାଇଁ ମିଶେନ। ହେଥିର୍ଲାଗି ନେଇକେ ମୁଇଁ ଏଟା ଅଧା ଅଧା କରି ଘାଣ୍ଟି ପକାମି, ତାକି ସବୁ ମାନେ ବଢ଼ିଆ ହେଇକରି ମିଶିଯିବା ବୋଲି। ମୁଇଁ ରାନ୍ଧ୍ଲା ବେଲେ ମୋର୍ ବୁହେନ୍ ଆର୍ ମୋର୍ ପିଲା ଦେଖୁଛନ୍, ମାଜା କେଡ଼େ ଚୁଲ୍ତି ଆନିକରି ନେଇକେ ଦୁଇ ଜଣ ପିଉଛନ୍। ମୋର୍ ପିଲା ପୁରା ବଟଲ୍ ଟେକିଛେ, ମୁଇଁ ବି ଲୁକେଇକିନା ଆନ୍ଲି ଆଉ ମୁଇଁ ନିକେ ପିଉଛେଁ। ମତେ ବି ଟିକେ ନେଇକେ ଥଣ୍ଡା ଲାଗୁଛେ, ହାଏ ଲାଗ୍ବା ବୋଲୁଥିନି, କାହିଁକିନା ଗରମ୍ ଯେନ୍ ହଉଛେ ନା ନାଇଁ କହନା। ମୋର୍ ବହେନ୍ କହେଲା, ଏଇଟା ତ ମୋର୍ ସ୍ପ୍ରାଇଟ୍, ତୁଇ ଆନିକିନା ତୁଇ ଏଇଟା ପିଉଛୁ। ମୁଇଁ କହେଲି, ଏ ମା, ମତେ ବେଶୀ ଗରମ୍ ଲାଗୁଛେ, ମୁଇଁ ଟିକେ ପିଇସି, ମୁଇଁ ବି ଫେର୍ ଶାଗ୍ ରାନ୍ଧୁଛେଁ ନା, ହେଥିର୍ଲାଗି। ଫେର୍ କହେଲା, ତୋର୍ ଶାଗ୍ ପୁଡ଼ଲାନ ସିଆଡ଼େ, ତୁଇ ଇଆଡ଼େ ଦେଖ୍। ତାପରେ ମୁଇଁ ଶାଗ୍କେ ଟିକେ ଘାଣ୍ଟି ଘୁଣ୍ଟା ଏଇଟା ଦେଲି। ଆଉ ସ୍ପ୍ରାଇଟ୍ ଟିକେ ତ ଶାନ୍ତିରେ ପିଇମି ହିଁ ପିଇମି, ସେ ଯାହାଟା ବି ତୁଇ ଆନିଥା କି ଯାହାଟା ବି ଆନିଥା କି, ଶାଗ୍ ଟିକେ ଘାଣ୍ଟି ଦେଲି। ଆଉ ନେଇକେ ଫେର୍ ସେ ମାଜାକେ ଆଉ ଟିକେ ପିଇଦେନି। ଟମାଟର୍ ଗୁଟେ ଦେଇକରି ଏଇଟା ଦେଖୁନ୍ କେଚି ଦେଇଛେଁ, କାଏଁ ଯେ ଟମାଟର୍ ଦେଲେ ଭଲ୍ ଲାଗ୍ବା। ତ ଟମାଟର୍ ଦେଇକରି ଏଇଟା ସବୁ ପ୍ରିପେୟାର କରିସାରଲିନ। ତୁନ୍ ହେଇଯାଇଥିଲାନ। ସବକର୍ ପଛେ ନୁନ୍ ଲଗାନି, କାଏଁ ଯେ ବୋଲେ ମୋର୍ ଟିକେ ଗଡ଼ବଡ଼ି ଯାଏସି। ଶାଗ୍ ରାନ୍ଧ୍ମି ବୋଲେ ନୁନ୍ ଜହ ଏକା ହେଇଯାଏସି, ହେଥିର୍ଲାଗି ମୁଇଁ ସବକର୍ ଲାଷ୍ଟକେ ନୁନ୍ ପକେଇକରି ଭଲସେ ଟିକେ ଘାଣ୍ଟା ଘୁଣ୍ଟି କରିଦେଇଛେଁ। ଫେର୍ ଗିନାନେ ଗୁଟେ ଆନ୍ଲି, କାହିଁନା ଖାଇମି ବୋଲିକରି ଏଖା, କାହିଁନା ଗରମ୍ ଗରମ୍ ଶାଗ ଭଜା ଯେତେ ଯାହା କର ବେଶୀ ଏକା ଟେଷ୍ଟ। ଆର୍ ଇ ଶାଗ୍ର ତ ନାଇଁ କହନ। ତ ମୁଇଁ ଗୁଟେ ଗିନାରେ ଏଟା ନେଇକେ କାଢ଼ି ପକାନି। କଞ୍ଚା ମିର୍ଚା ମୁଇଁ ନାଇଁ ଖାଏଁ, ଫିର୍ ବି ନେଇକେ ଶାଗ୍ରେ ଟିକେ କଞ୍ଚା ମିର୍ଚାଟେ ମାନେ ଉପରେ ରଖା ବି ହେଇଥିଲେ ଭଲ୍ ଲାଗ୍ସି। ତ ମୁଇଁ ଟିକେ ଖାଇଲି, ଆର୍ ନେଇକେ ଯେନ୍ଟା ପତଲା ନାଇଁ ହେଇଛେ ସେଟାକେ ଟିକେ ଖାଇକିନା ଦେଖିଲି। ମତେ କଞ୍ଚା ମିର୍ଚା ଦେଖିଲେ ଜହର ଡର୍ ଲାଗ୍ସି, ମୁଇଁ ଖାଏଁ ବି ନାଇଁ। ଫିର୍ ବି ନେଇକେ ମୋର୍ ଥୁତନା ତ ଜଲି ଏକା ଗଲା ନେଇକେ, ଏତେ ରାଗ୍ ଯେ। ତୁନ୍ର ଯେତେ ଟେଷ୍ଟ ହଉ, କଞ୍ଚା ମିର୍ଚା ଟିକେ ଖାଇଲାକେ ସିରିୟସଲି ବହୁତ ବଢ଼ିଆ ଲାଗଲା। ହେଥିର୍ଲାଗି ଲୋକ୍ ନେଇକେ କଞ୍ଚା ମିର୍ଚା ନେଇକେ ଶାଗେ ଖୁଟିକିନା ଖାଏସନ୍। ମୁଇଁ ଆଜି ଜାନି ପକାଲି। ଆଉ ନେଇକେ ମତେ ଜଲା ଯେ ମୁଇଁ ନି ରହି ପାରୁଥାଇ ନା। ଫେର୍ ନେଇକେ ଆଜି ହଜବେଣ୍ଡଙ୍କର ହାଫ୍ ଡେ ବଲେ ନେଇକେ ତାଙ୍କେ ଆସ୍ଲେ 3 ବଜାକେ ବଲେ ମୁଇଁ ଶୁଇ ପଡ଼ିଥିନି ଦିପହରେ ଆର୍ ଉଠାଲେ, ଗଲେ, ଚାଲ କାଠ୍ ଆନି ଯିମା, ଅଛେ ହେନ ଧୁକା ଗରାଲ୍ ହେଲାକେ ପଡ଼ିଛେ, ଅଧା ଆନ୍ଲୁ ଅଧା ନି ଆନବା ବୋଲି। ଦେଖୁଛନ୍ ପଙ୍ଗିଆକେ ବନେ ଲିସା ଲିସ୍ଲେନ। ମୁଇଁ କହେଲି ତମେ ଠିକ୍ ଯିବା ବେଲେ ହିଁ ଲିସୁଥିସ। ଫେର୍ ଦେଖୁନ୍ ବୁଢ଼ା ବୁଢ଼ୀ ଆମେ ବାହାରି ପଡ଼୍ଲୁ ଏଟା ଖେତ୍କେ କାଠି ଆନ୍ବାର୍ ଲାଗି। ପହଞ୍ଚିଲୁ, ମୁଇଁ ବସ୍ନି ଚୁପଚାପ୍ ସେ ଆର୍ ଆଜ୍ଞା ଏଟା ଦେଖୁଛନ୍, ପରିଶ୍ରମ ଟିକେ କରୁଛନ୍, ଏଟାକେ ଦୁଇ ଫାଲ୍ କଲେ ହିଁ ଆନି ଆଇବେ। ଫେର୍ ଅଧା କାଠ୍କେ ନେଇ ଯାଇଥିଲେନ, ଆର୍ ମୁଇଁ କିର୍ଚାଲ୍ ବି ବେଟି ଆନୁଛେ, କାଏଁ ଯେ ବୋଲେ ଏଟା ଶୁଖ୍ଲେ ଜୁଏ ଧରାଲେ ନିକେ ବଢ଼ିଆ ଅଙ୍ଗ୍ରା ମାନେ ହେସି। ଆଉ ସବୁ ଲଦାଲୁଦି କରି କରି ଆମେ ପଲେଇ ଆସ୍ଲୁ ଏଟା ଘରକୁ। କାଠି କୁଠା ଦେଖୁନ୍ ସବୁ ଆନିକରି, ଦୁଇ ତିନିଟା ଏକା ଥିଲା, ଆଗରୁ ସବୁ ଆଣି ପକେଇଥିଲେନ। ଆଜି ଯେହେତୁ ଛୁଟି ବୋଲେ ହଜବେଣ୍ଡକେ କହେଲି, ଚାଲ ଟିକେ ବୁଲି ଯିମା ବୋଲିକରି, ଆଉ ବାବୁଙ୍କ ସାଙ୍ଗେ ଆମେ ଯାଉଛୁଁ ବୁଲି। ତ ଆଜିର ଭିଡ଼ିଓ କେନ୍ତା ଲାଗଲା, ଲାଇକ୍ କରବେ ଆଉ କମେଣ୍ଟ କରବାର ବିଲକୁଲ ବି ନାଇଁ ଭୁଲବେ। ରହୁଛେଁ, ବାଏ।